ହ୍ୟାଲୋ ଗାଇଜ୍, ଜୟ ମା ସମଲେଇ। ଇଟା ଯାଉଛୁଁ ମେଡିକାଲ ଅଟୋରେ। ମତେ ଭଲ୍ ନାଇଁ ଲାଗ୍ବାର୍ ତ ଇଟା ତିନି ମାଇଁ ପିଲା ଯାଉଛୁଁ। ଆଉ ଇଟା ନିନି ବାପା ଭିଡିଓ ବନଉଛନ୍ ବେଲେ ମୁଇଁ ଇଆଡ଼େ ସିଆଡ଼େ ଦେଖୁଥିଲି ବେଲେ ଇହାଦେ ଦେଖୁଛେଁ ଇଆଡ଼କେ। ଅଟୋରେ ଇଟା ହସ୍ପିଟାଲ ପହଞ୍ଚିଲୁ। ଇଟା ସାଲାଇନ୍ ଲଗାଲାନ। ତାମିଲ ଗୁଟେ ଅଛେ। ଇଆଡ଼କେ ତାମିଲ ଏଖାନ୍ ବସି ତାକର୍ ଝିକେ ବି ଆନିଛନ୍। ନିନି ଖେଲୁଛେ। ଇଟା ମୁଇଁ ଶୁଇକରି ମୋବାଇଲ୍ ଟିକେ ଦେଖୁଥିଲି। ଆଉ ନିନି ଇଟା ଖାଇମି ଖାଇମି ବୋଲୁଛେ, ମୋର୍ ନିକେ ଆସୁଛେ 10 ଥର। ଆଉ କହୁଛେ, ବେଗରେ ଅଛେ, ଯା ଆନବୁ ବୋଲିକିନା କହେଲି। କହେଲି ଯେଟା ନେଇଗଲା ବେଗକେ। ଆଉ ଇଟା ଶୁଇକରି ମୋବାଇଲ୍ ଦେଖୁଛେଁ। ବେଗରୁ ଆନଲା, ଆଉ ଇଟା ଖଉଛେ। ଖଉଛେ, ଇଆଡ଼େ ସିଆଡ଼େ ଦେଖୁଛେ ହସ୍ପିଟାଲ ନୁ। ଏନ କଭର୍ କରୁଛନ୍, ହସ୍ପିଟାଲ ନ ରଙ୍ଗ ଲଗଉଛନ୍, ସବୁ ସାମାନ ଥୋଇଛନ୍। ଆଉ ଇଟା ଟିକେ ମୁଇଁ ମୋବାଇଲ୍ ଦେଖୁଛେଁ। ଖେଇସାରଲା, ଇଟା ମତେ ଭୁକ୍ ଲାଗୁଛେ, ଭୁକ୍ ଲାଗୁଛେ ବୋଲୁଛନ୍, ତାର୍ ବାପା ନେଇକରି ଯାଉଛନ୍। ମନ୍ଦିର୍ ପାଖେ ଏଠି ଛିଡ଼ା ହେଇଛନ୍। ମନ୍ଦିର୍କେ ନେଇଯାଉନ, ବାଟ୍ ମୁହଁନ କାଢ଼ି ହେସି ବୋଇଲେ। ଆଉ ନିନି ଇଟା କାଣା ଘିନି ଯାଉଛନ୍ ବାହାରକେ। ଦୁଇ ବାପ୍ ଝି ବୁଲି ବୁଲି ଯାଉଛନ୍। ଆଉ